ମା ମା ବନଲା ପରେ ଯେନ୍ ଟୁକେଲ୍ କେବେ ନିଜର୍ ଲାଗି ଜିଇଁ ନାଇଁ ପାରି, ଶୁଣବାକେ ପାଏନି କି ସେ ଆଜି ମା ବନଲା ପରେ ନିଜର ଛୁଆମାନଙ୍କର ଲାଗି ଜିଉଛେ। ଯେନ୍ ଟୁକେଲ୍ କେବେ କାହାର ସାଙ୍ଗେ ଲଢ଼ି ଚିଲ୍ଲେଇ କରି କଥା ତ କହି ନାଇଁ ପାରୁଥାଇ, ଶୁଣବାକେ ପାଏନି କି ସେ ଆଜି ମା ବନଲା ପରେ ନିଜର ଛୁଆମାନଙ୍କର ଲାଗି ସବକର୍ ସାଙ୍ଗେ ଝଗଡ଼ା ଲାଗୁଛେ। ଯେନ୍ ଟୁକେଲ୍ ଦିନେ ନିଜର ମାର୍ ସାଙ୍ଗେ ହର୍ ଛୋଟ ଛୋଟ କଥାରେ ଝଗଡ଼ା ଲାଗୁଥିଲା, ଶୁଣବାକେ ପାଏନି କି ସେ ଆଜି ମା ବନଲା ପରେ ନିଜର ଛୁଆମାନକେ ତାର୍ ସାଙ୍ଗେ ଝଗଡ଼ା ଲାଗବାର ଦେଖି ମନେ ମନେ ବହୁତ ହସୁଛେ। ଯେନ୍ ଟୁକେଲ୍ ନିଜର ହକ୍ର ଲାଗି କେବେ କାହାକେ ପଦେ ତ କହି ନାଇଁ ପାରୁଥାଇ, ଶୁଣବାକେ ପାଏନି କି ସେ ଆଜି ମା ବନଲା ପରେ ନିଜର ଛୁଆମାନଙ୍କର ହକ୍ର ଲାଗି ବହୁତ ସାରା ଲଢ଼ି ଚିଲ୍ଲେଇ କରି କଥା କହୁଛେ। ଯେନ୍ ଟୁକେଲ୍ ମା ବାପାର ପଇସାକେ ବେକାର ବେକାର ଖର୍ଚ୍ଚ କରୁଥିଲା, ଶୁଣବାକେ ପାଏନି କି ସେ ଆଜି ମା ବନଲା ପରେ ଟଙ୍କା ଟଙ୍କାଟେର ହିସାବ ରଖୁଛେ। ଯେନ୍ ଟୁକେଲ୍ ଭଲସେ ରୋଟି ବି ବନେଇ ନାଇଁ ଜାନୁଥାଇ, ଶୁଣବାକେ ପାଏନି କି ସେ ଆଜି ମା ବନଲା ପରେ ନିଜର ଛୁଆମାନଙ୍କର ଲାଗି ସବୁ ପ୍ରକାରର ଖାନା ବନାବାର ଶିଖି ଯାଇଛେ। ଏଇଟା ତ ଗୋଟେ ମାଆର ପ୍ୟାର। ନିଜର ଛୁଆମାନଙ୍କର ଲାଗି ସେ ସବୁ କିଛି କରିପାରସନ୍, ସବୁ କିଛି, ଏ ଦୁନିଆର ସବୁ ଖୁସି ଦେଇପାରସନ୍। ଏ ଦୁନିଆରେ ଜଣେ ହିଁ ଏନ୍ତା ଅଛନ୍ ଯିଏକି ନିଜର ଛୁଆ ଯେନ୍ତା ବି ଥାଉ, ଖଣା ଥାଉ, ଗୁଙ୍ଗା ଥାଉ, ଭଏରା ଥାଉ କି ଛୋଟା ଥାଉ, ସେ ଯେନ୍ତା ବି ଥାଉ, ମାର୍ ଲାଗି ସେ ଗୋଟେ ରାଜା ୟା ରାନୀ ଏନ୍ତା ଥିସନ୍। ଲଭ୍ you ମା, ଲଭ୍ you so much.